ନମସ୍କାର, ଗୁଡ୍ ଇଭିନିଂ। ତ ଆଜିର୍ ଭିଡିଓ ଇଭିନିଂରୁ। ତ ଫ୍ରେଣ୍ଡ ମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ମୋର୍ ଦାଁତ ଯେନ୍ ବଥା ହଉଥିଲା, ସେଟା ଭଲ୍ ହେଇଛେ, ଟିକେ ଟିକେ ପେନ୍ ହଉଛେ, ଚଲବା ସେଟା। ଆଉ ଦେଖୁନ୍, ଗ୍ରୀନ୍ ଗ୍ରୀନ୍ ଚୁଡ଼ି ମାନେ ପିନ୍ଧିଛେଁ ମୁଇଁ। ଗ୍ରୀନ୍ ଗ୍ରୀନ୍ ଚୁଡ଼ି ମାନେ ପିନ୍ଧିଛେଁ, କାହିଁକି ନା ଏଟା ଗୁଟେ ରସ୍ମ ରହେସି ନା, ଶ୍ରାବଣ ମାସେ ଗ୍ରୀନ୍ ଚୁଡ଼ି ହିଁ ସଧବା ନାରୀ ମାନେ ପିନ୍ଧବାର୍ କଥା। କାଏଁଯେ ନା ପରିବାର ହରା ଭରା ରହେସି, ଖେତ୍ ହରା ଭରା ରହେସି, ସେଥିର୍ଲାଗି ଗୃହିଣୀ ମାନେ ଗ୍ରୀନ୍ ଚୁଡ଼ି ପିନ୍ଧବାର୍ କଥା। ତ ସେଥିର୍ଲାଗି ମୁଇଁ ଗ୍ରୀନ୍ ଚୁଡ଼ି ବି ପିନ୍ଧିଛେଁ। ଆଉ ଆଜି କାଣା କରିଛେଁ ନା ଦେଖେଇଦେବି, କାଣା ବନେଇଛେଁ, ଦେଖେଇ ଦଉଛେଁ ମୁଇଁ କାଣା ବନାଇଛେଁ ଯେ। ପନିର୍। ତ ପନିର୍ ବନେଇଛେଁ, ଏଟା ଦେଖୁନ୍, ମୁଇଁ ନିଜେ ବନେଇଛେଁ ପନିର୍। ପନିର୍ ବନେଇ କରି ଏଟା ଛୋଟ୍ ଛୋଟ୍ କରି କାଟି ଦେଇଛେଁ, ଛୋଟ୍ ଛୋଟ୍ କାଟି କରି ଏଟା ମୁଇଁ ଫେର୍ ଫ୍ରାଏ କରବି ଆଉ ରାନ୍ଧବି। ତ ଚଲୁନ୍ ଦେଖାବି କେନ୍ତା ରନ୍ଧା ହଉଛେ, କାଣା କରା ହଉଛେ। ତ ପନିର୍ ଇଠାନେ ମୁଇଁ ଫ୍ରାଏ କରିଦେଲି। ତ ଆଲୁକେ ଫେର୍ ଟିକେ ଫ୍ରାଏ କରିଦେଲି, ତ ଛୋଟ୍ ଛୋଟ୍ କାଟି ଦେଇଛେଁ ତାକେ ବି ପନିର୍ ସାଇଜ୍। ତ ଦେଖୁନ୍, ପନିର୍ ଆଲୁ ତ ପନିର୍ ଆଲୁ ଫ୍ରାଏ ହେଇଯାଇଛେ। ଆମେ ଟମାଟର କାଟିଛେଁ, ଇନେ ଛୋଟ୍ ଛୋଟ୍ ଚଣା ନେଇଛେଁ ଏଇଟା। ଶ୍ରାବଣ ମାସ ଚଲୁଛେ, ଶ୍ରାବଣ ମାସେ ତ ପିଆଜ ଲେସୁନ୍ ନି ଚଲେ। ତ ମୁଇଁ କାଣା କରିଛେଁ ନା, ସବୁ ଜିରା ପାଉଡର, ଧନିଆ ପାଉଡର ଆଉ ପନିର୍ ମସଲାରେ ହିଁ ରାନ୍ଧବି। ଶ୍ରାବଣ ମାସେ ମୁଇଁ କେବେ ବି ଲେସୁନ୍ ପିଆଜ ଖାଏନି, ଆଉ ମାଂସ ତ ଦୂରେ ଥାଉ। ତ ଏଇଟା ଜିରା ପାଉଡର, ଧନିଆ ପାଉଡର, ଶାହି ପନିର୍ ଆଉ ମିର୍ଚା ପାଉଡର, ଇ ସବୁ ଦେଇକରି ମୁଇଁ ରାନ୍ଧବି। ଧନିଆ ପାଉଡରକେ ମୁଇଁ ଫେର୍ ଦେଇଦେବି ତାର୍ ମସଲା ବନାବା ଲାଗି। ଜିରା ପାଉଡର, ଲାଲ ମିର୍ଚା ପାଉଡର, ଆଉ ଟିକେ ହଲ୍ଦି ପାଉଡର। ତାକୁ ମିକ୍ସ କରି କରି ଟିକେ ମସଲା ବନେଇଦେବି। ତ ମସଲା ରେଡି ହେଇଗଲା। ତ ତେଲ୍ ତପିଗଲା, ସେଥିଲାଗି ମୁଇଁ ମସଲାକେ ପକେଇଦେଲି। ତ ଦେଖୁନ୍, ତ କିଛି ମାନେ ପିଆଜ ରସୁଣର କିଛି ନାମ ନିଶାନ ନାଇନ। ଆଉ ସେ ଯେନ୍ ଚଣା ପାଉଡର ଯେନ୍ ଥିଲା, ସେତ୍କି ସବୁ ପାନି ଦେଇକି ମସଲା ବନେଇକରି ଏଇଟା ତାକେ ଭାଜୁଛେଁ। ଟିକେ ବି ପିଆଜ ରସୁଣ ପୋଡ଼ିନି। ହେଇ ସାରିଲା ପରେ ମୁଇଁ ଟମାଟରକେ ଦେଇ ଦେଇଛେଁ। ନୁନ୍ ଦେଇଦେବି। ଏବେ ଚଣାକେ ଦେଇ ଦଉଛେଁ ମୁଇଁ। କାଏଁଯେ କି ନୁନ୍ଟା ଯେନ୍ ଲାଗିଛେ, ଟମାଟର ମସଲା ଲାଗିଛେ, ସେଟା ଟିକେ ଚଣାକେ ଭେଦବା ବୋଲୁଛେଁ, ସେଥିଲାଗି ଚଣାକେ ପକେଇଦେଲି। ତ ଦେଖୁନ୍, ଟମାଟରଟା ସିଝିକରି, ତ ଟମାଟର ତ ସିଝିଗଲା, ଚଣାଟା ବି ମସଲାଥି ଫ୍ରାଏ ହେଇଗଲା ପରେ ମୁଇଁ ଆଲୁକେ ଆଉ ପନିରକେ ଦେଇ ଦେଇଛେଁ। କିଛି ସମୟ ଭାଜିବି। ତ ଟିକେ ମୁଇଁ ଭାଜି ଦେଇଛେଁ। ଏଖେନ୍ କାଁ କରିବି ନା, ମୁଇଁ ପାନିକେ ଦେଇଦେବି, ପାନି ଟିକେ ଦେଇ ଦଉଛେଁ। ତାପରେ ପନିର ମସଲା ଅଛେ, ପନିର ମସଲାକେ ଟିକେ ଦେଇ ଦେଇକରି ମୁଇଁ ତାକେ ଢାପି ଦେବି। ଗ୍ୟାସ୍କେ ଟିକେ ହାଇ କରିଦେବି। ଆଉ ଢାପି ଦେଇକରି ଟିକେ ବଲକେଇ ଦେବି। ତ ଦେଖୁନ୍, ମୋର୍ ପନିର୍ ବନିଗଲା। ଚଲୁନ୍ ଟିକେ ଚାଖମା କେନ୍ତା ଟେଷ୍ଟ ଅଛେ ତାର୍ ଯେ। ତ ଏତ୍କି ଟିକେ ମୁଇଁ ଖାଲି ଟେଷ୍ଟ କରବାର୍ ଲାଗି ଆନିଛେଁ। ବିନା ଲେସୁନ୍ ଆଉ ପିଆଜରେ ଯେତ୍କି କର୍ ମୁଇଁ ଭାବିଥିଲି ସେତ୍କି କର୍ ହି ଟେଷ୍ଟ ଲାଗୁଛେ। ତାର୍ନୁ ଆଉ ବେଶୀ ମୁଇଁ ଆଶା ବି ରଖି। ପୁରା ମୁଇଁ ଶୁଦ୍ଧ ଦେଶୀ ଗାଉଁଲି ହିସାବଥି ମୁଇଁ ଆଏଜ୍ ପନିର୍ ରାନ୍ଧିଛେଁ। ତ ଫ୍ରେଣ୍ଡ ମାନେ, ଭିଡ଼ିଓ ମାନେ କେନ୍ତା ଲାଗଲା, ମାନେ ମୋର୍ ଭିଡ଼ିଓଟା କେନ୍ତା ଲାଗ୍ସି, କମେଣ୍ଟ ନିଶ୍ଚୟ କରବେ। ଆଉ ଯେନ୍ ଯେନ୍ ମାନେ ନୂଆ ଦେଖୁଛନ୍ ମୋର୍ ଭିଡ଼ିଓକେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜିର୍ ଲାଗି ଏତ୍କି, ଫେର୍ ଆଉ ଦିନେ ଆଉ ଗୁଟେ ଭିଡ଼ିଓ ନେଇକରି ଫେର୍ ଆସ୍ବି। ତବ୍ ତକ୍ ବାଏ ବାଏ।